ଆଚ୍ଛା ହୋ। ମନ ମୋର ତୋରି ପାଇଁ, ପ୍ରାଣ ମୋର ତୋରି ପାଇଁ, ମନ ମୋର ତୋରି ପାଇଁ, ପ୍ରାଣ ମୋର ତୋରି ପାଇଁ। ଜାଣୁ ଯଦି ଆପଣଙ୍କର ମନ ଭିତରେ ଯଦି ଭକ୍ତି ପ୍ରବାହିତ ହଉଛି, ତାହେଲେ ମନ ଭିତରୁ ଥରେ ଲେଖିଦିଅନ୍ତୁ, ଜୟ ମା ଲକ୍ଷ୍ମୀ। ଜୁହାର, ଜୟ ମା ସମଲେଇ, ଜୟ ମା ଲକ୍ଷ୍ମୀ। ଆଜ୍ ମାଣବସା ତୃତୀୟ ପାଲି, ଆରୁ ମୁଇଁ ସକାଲୁ ଗାଧି ବୁଡ଼ି ସାରିକରି ରେଡି। ତ ଶାଢ଼ୀ ମାନେ ପିନ୍ଧିଛେଁ, ଫିର୍ ବି ଥଣ୍ଡା ଥଣ୍ଡା ଲାଗୁଥିଲା, ତ ମୁଇଁ ଶାଲ୍ ଟିକେ ଗୁଡ଼େଇ ହେଇଛେଁ। ବେଲେ ଦେଖ, 4 ବଜାରୁ ଉଠିକରି ଗାଧବ ବେଲେ ତ ଟିକେ ଥଣ୍ଡା ଲାଗ୍ବା ଏଖା। ତ ଆଜ୍ ଫାଉଣ୍ଡେସନ୍ ଟିକେ ଲଗେଇ ଦେଇଛେଁ ଯେ ମୋର୍ ମୁହଁ ତ ପୁରା ମାନେ ଗ୍ଲୋ କରି ଯାଉଛି, ନାଇଁ କହନା ଯେନ୍ ପ୍ରକାର। ଆଉ ତ ଇନ କିନି ମୁଇଁ ତାପରେ ଶାଲ୍କେ ଖୁଲିଦେନି, ବାହାରକେ ଯିବାର ଥିଲା କିନି, ହେଥିର୍ ଲାଗି ଟିକେ ଢାକି ହେଇଥିନି। ଘର୍ ଭିତରେ ତ ଆମର୍ ଆଡବେଷ୍ଟର ଲାଗି ବିଲକୁଲ ବି ଥଣ୍ଡା ନାଇଁ ଲାଗେ। ତ ପାଏନ୍ ଆନି ଗନି କିନି, ହେଥିର୍ ଲାଗି ସକାଲୁ ଏଖା ମୁଇଁ ଗାଧି ବୁଡ଼ି ସାରଲେ ପାଏନ୍ ଟିକେ ଆନି ପକାସିଁ। ତାରପରେ ଇନ ମୁଇଁ ତଲକେ ଉତରାଲି। ଆଉ ଇନ ସବୁ ମୋର୍ ଯେତେ କାମ୍ ଥିଲା ସବୁ ମୁଇଁ ପହଲା ସାରି ଦେସିଁ, ଯେନ୍ତା କି ଦେଖ, ଅଇଁଲା ପତର୍ ଆର୍ ହଲ୍ଦି ବାଟବାଟା, ତାପରେ ସେନ କିନି ଅଇଁଲା ପତର୍, ହଲ୍ଦି, ଘିଅ, ସିନ୍ଦୁର, ଚନ୍ଦନ ଦେଇ କରିକିନି ମୁଇଁ ପାଏନ୍ ରେଡି କରସିଁ, ଯେନ କି ମୁଇଁ ଲକ୍ଷ୍ମୀକେ ଗୁଧାସିଁ। ତାର୍ ସାଙ୍ଗେ କିନି ଦୀପ ଧୂପ ସବୁ ରେଡି କରିଦେଇଥିବାଟା ଗୁଟେ ପାଖେ ଯଦି ରଖିଦେଇଥିବ, ବାରମ୍ବାର ତମକେ ଉଠବାର୍ ଲାଗି ନାଇଁ ପଡ଼େ। ଆର୍ ବାକି ଦିନ ଆମେ ପୂଜା କରସୁଁ ବେଲକେ କିନି କିଛି ନା କିଛି ଛାଡ଼ି ହେଇଯାଉଥିସି ଏଖା ଜିନିଷ କିନି। ଖାଲି ଦୀପ୍ ଟିକେ ଜାଲିକ ଧୂପ୍ ଖାଡ଼ି ଟିକେ ଦେଇଦେବ, ସେଟା ଗୁଟେ ଅଲଗା ପ୍ରକାର। ଆରୁ ଯେନ୍ ଦିନ କିନି ଲକ୍ଷ୍ମୀ ଗୁଧା ହବ, କିଛି ନା ହେଲେ କିଛି ଗୁଟେ ଛାଡ଼ି ହେଇଯାଉଥିସି। ତ ମୁଇଁ ନ କିନି ଆଜ୍ ପଦ୍ମ ମାନେ ପାଦ୍ ବନାବାର୍ ଲାଗି ଚେଷ୍ଟା କରିଥିଲି, ଯେନ୍ଟା କି ମୋର୍ ହାତେ ବହୁତ ମୁସ୍କିଲ ସେ ବନିଛେ। ତ ଇନ ଫାଇନାଲି ମୋର୍ ବନି ଯାଇଥିଲା ରେଡି। ତ ଆପଣମାନେ ଯଦି ଆମର୍ ଭିଡିଓକେ ଦେଖୁଛନ୍ ଆରୁ ଆପଣମାନେ ଇ ପାଲିରେ ସାରଲେ କି କେନ୍ତା ଯେ କହେବେ। ମୋର୍ ତ ଇ ପାଲି ଲାଷ୍ଟ କରିଦେମି ବୋଲଛେ, ଆର୍ କେନ୍ତିଲେ ସାରୁଛେଁ ସେଟା ମୁଇଁ ନେକ୍ସଟ ଭ୍ଲଗ୍ରେ ବତାମି। ବେଶୀ କିଛି ଆର୍ କମେଣ୍ଟ ନାଇଁ କରନା ଯେ ହଁ, ଚାର୍ ପାଲି କରସନ୍, ତିନ୍ ପାଲି କରସନ୍, ଏତ୍କି ପାଲି କରସନ୍, ହେତ୍କି ପାଲି କରସନ୍। କେନ୍ତିର୍ ଲାଗି କି ଆମର୍ ହାତେ ଯେତେ ପାଲି ହଉଛେ, ଆମେ ହେତେ ପାଲି ହିଁ କରସୁଁ ବାଗି ଲାଗ୍ସି। ତ ସବକର୍ ହାତେ ତ ଚାର୍ ପାଲି, ପାଞ୍ଚ ପାଲି ତ ନାଇଁ ହୁଏ ନା। ତ ଯେତେ ହଉଛେ ମୁଇଁ ହେତେ ହିଁ କରସିଁ, ଆରୁ ହେତ୍କି ଭିତରେ ହିଁ ମୋର୍ ପୂଜା ସମାପ୍ତ କରିଦେସିଁ। ତ ସିଆଡ଼େ କିନି ମୁଇଁ ଗୁଧେଇ ଦେଲି ଲକ୍ଷ୍ମୀକେ, ତାରପରେ ଅଲଗା କପଡ଼ା ଯେନ୍ ଆନିଥିଲି ସେଟା ମୁଇଁ ପିନ୍ଧେଇ ଦେଲି। ତାପରେ ମୋର୍ ପୂଜା ପାଠ ମାନେ ଆରମ୍ଭ କରିଦେମି, ଯେନ୍ତା କି ମୁଇଁ ଧୂପ୍ ଖାଡ଼ି, ଚନ୍ଦନ, ସିନ୍ଦୁର ଲଗାବାର ସବୁକେ, ହାଁ। ତ ଇନ ଫାଇନାଲି ଦେଖି ପାରୁଥିବେ, ଆରୁ ମୋର୍ ସରିଗଲା। ଇନ ଲକ୍ଷ୍ମୀକେ ଗୁଧାଲି, ତାପରେ ବସେଇଦେଲି। ବସେଇ ସାରଲା ପରେ ମୁଇଁ ମାଣ ଭରି ଦଉଛେଁ। ଆର୍ ଦେଖ, ଇଥର କିନି ଧାନ୍ ବି ନାଇଁ ନା, ଧାନ୍ ତ ମୂଷା ସିରସିରା ଖାଇଦେଲା ସବୁକେ, ମତେ ଅଲଗାବାର୍ ଲାଗି ପଡ଼ଲା। ତ ଇନ ଚାଉଲରେ ହିଁ ଭରି ଦଉଛେଁ, ତାର୍ ସାଙ୍ଗେ ତିନିଟା ଗୁଆକେ ହଲ୍ଦି ପାନିରେ ଧୁଇ କରି ରଖୁଛେଁ। ଆର୍ ସେନ ମୁଇଁ ଯେନ୍ ଖଟଲି ନାଇଁ କେଁ, ଯେନ କି ଲକ୍ଷ୍ମୀକେ ମଡ଼ାସି, ସେନ ମୁଡ଼େଇଦେଲି। ତାରପରେ ସେନ ଅଏଲା ଡାଲ୍, ତାପରେ କୁସେର୍, ମୂଲା ତ ଇଥର ବି ନାଇଁ ଆନି ଜାନିଛ କିନି। ତ ଇନ କଦଲୀ, ସେ ଯେନ୍ ଯେନ୍ଟା ଆନି ଦେଇଥିଲେ, ସେ ଜିନିଷ୍ରେ ହିଁ ମୁଇଁ ପୂଜା କରିଦଉଛେଁ। ଜାଣୁ ଏ ସାରା ଦୁନିଆ ରାଧା ଏକା କୃଷ୍ଣ ପାଇଁ, ଜାଣୁ ଏ ସାରା ଦୁନିଆ ରାଧା ଏକା କୃଷ୍ଣ ପାଇଁ, ମନ ମୋର ତୋରି ପାଇଁ, ପ୍ରାଣ ମୋର ତୋରି ପାଇଁ, ମନ ମୋର ତୋରି ପାଇଁ, ପ୍ରାଣ ମୋର ତୋରି ପାଇଁ, ଜାଣୁ ଏ ସାରା ଦୁନିଆ ରାଧା ଏକା କୃଷ୍ଣ ପାଇଁ, ଜାଣୁ ଏ ସାରା ଦୁନିଆ ରାଧା ଏକା କୃଷ୍ଣ ପାଇଁ। ରାଧେ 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 ବୋଲ। କୃଷ୍ଣ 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 ବୋଲ। ରାଧେ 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 ବୋଲ। କୃଷ୍ଣ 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 ବୋଲ। बोलो वृंदावन बिहारी लाल की। ଜୟ ହୋ। ମା ମାନେ ହୁଲାଡ଼ି ଦେଇକିରି ରାଧେ। ସମସ୍ତେ ତାଳି ଦେବା। ଘୁଚି ତୁଇ ଜାମୁ ଡାଲିଆ ଝୁଲି ଝୁଲି, ହଁ ଝୁଲି ଝୁଲି ଆରି ମୋର୍ ଘନ କାଲିଆ। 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 ବନ ଫୁଲ ମାଖି ତୁଇ ବନ ମାଲିଆ, ଜାମୁ ଡାଲ ଖୁଚି ତୁଇ ଜାମୁ ଡାଲିଆ। ବନ ଫୁଲ ମାଖି ତୁଇ ବନ ମାଲିଆ, ଜାମୁ ଡାଲ ଖୁଚି ତୁଇ ଜାମୁ ଡାଲିଆ। ଝୁଲି ଝୁଲି, ଝୁଲି ଝୁଲି, ଝୁଲି ଝୁଲି ଆରି ମୋର୍ ଘନ କାଲିଆ। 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 ବନ ଫୁଲ ମାଖି ତୁଇ ବନ ମାଲିଆ, ଜାମୁ ଡାଲ ଖୁଚି ତୁଇ ଜାମୁ ଡାଲିଆ। ବନ ଫୁଲ ମାଖି ତୁଇ ବନ ମାଲିଆ, ଜାମୁ ଡାଲ ଖୁଚି ତୁଇ ଜାମୁ ଡାଲିଆ। ଝୁଲି ଝୁଲି, ଝୁଲି ଝୁଲି, ଝୁଲି ଝୁଲି ଆରି ମୋର୍ ଘନ କାଲିଆ। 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 ହରେ ବୋଲ ରାଧେ, ରାଧେ, ରାଧେ। ମା ମାନେ ହରି ବୋଲ ରାଧେ, ରାଧେ, ରାଧେ। ରାଧେ, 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 ରାଧେ। ସମସ୍ତେ ତାଲି ଦେଇକିରି। ଆରେ। ଜୟ ହୋ। ଓ ହସି ହସି ଚାଲୁଥିସୁ ଧନ ହଇରେ, ଗୋପର ଉଦିଆ ଜହ୍ନ। ରାଇ ସାଙ୍ଗେ ବନ୍ଧା ତୋର ମନ ହଇରେ, ଆହା ମୋ ଚକା ନୟନ। ରାଧେ, ରାଧେ। ଓ ହସି ହସି ଚାଲୁଥିସୁ ଧନ ହଇରେ, ଗୋପର ଉଦିଆ ଜହ୍ନ। ରାଇ ସାଙ୍ଗେ ବନ୍ଧା ତୋର ମନ ହଇରେ, ଆହା ମୋ ଚକା ନୟନ। ରଙ୍ଗ ମାଟି ଖେଲୁ ମୋରେ ରଙ୍ଗ ରସିଆ, ରଙ୍ଗ ମାଟି ଖେଲୁ ମୋରେ ଗାଇ ଛୁରିଆ, ରଙ୍ଗ ମାଟି ଖେଲୁ ମୋରେ ରଙ୍ଗ ରସିଆ, ରଙ୍ଗ ମାଟି ଖେଲୁ ମୋରେ ଗାଇ ଛୁରିଆ। ଝୁଲି ଝୁଲି, ହଁ ଝୁଲି ଝୁଲି, ଝୁଲି ଝୁଲି ଆରି ମୋରେ ଘନ କାଲିଆ। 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 ହରେ ବୋଲ ରାଧେ, ରାଧେ, ରାଧେ। प्रेम से। ପୂଜା ସରଲା ପରେ କିନି ମୁଇଁ ପୁରାଣ ପଢ଼ିଥିଲି, ଆରୁ ପୁରାଣର କିନି ମାନେ ସାର୍ମି, ଆଏଜ୍ ଦିନ ଭର୍ରେ ସାର୍ମି, ଲେକିନ୍ ପହେଲା ଟିକେ ଯେନ୍ ଭୋଗ ପ୍ରସାଦ ବନାବାର ଅଛେ, ମଡ଼ା ପିଠା ବନାବାର ଅଛେ, ସେ ଜିନିଷଟା ପହେଲା ସାଏର୍ ଦେସି ବେନି। ତାପରେ ଆସ୍ନି, ଇନ ଗ୍ୟାସ୍କେ ପୂଜା କଲି, ଆରୁ ଆପଣମାନେ ଏନ୍ତା କରସନ୍ କି ନାଇଁ ଯେ ବତାବେ। ତାରପରେ କିନି ମୁଇଁ ଜାଣା ବି ବନାବାର ଅଛେ ବନାମି। ତ ଆଏଜ୍ କିନି ଲାଷ୍ଟ ପାଲି ଯେହେତୁ ମୁଇଁ ସାରି ଦଉଛେଁ, ତ ସେଥିର୍ଲାଗି ମୁଇଁ ମଣ୍ଡା ପିଠା ବନାମି। ସେଥିର୍ଲାଗି ଇନ ଅନ୍ଧାର ଥିଲା ତାଲି, ଜାନିଛ କିନି ପୁରା ଅନ୍ଧାର ଥିଲା ଯେତେବେଲେ ମୁଇଁ ବାହାରି। ବାହାରିନି ବାହାରକେ। ତ ଜଲ୍ଦି ମାନେ ପୁରାଣ ଟିକେ ବାଇ ପଢ଼ିନି ଆର୍ ଛାଡ଼ିଦେନି କିନି, ହେଥିର୍ ଲାଗି। ତ ଇନ ତେଲ୍ ମାନେ ପାଏନ୍ ଗରମ୍ କଲି, ତାର୍ପରେ ସେନ ଇଟା ଦେଲି, ଘିଅ ଟିକେ ଦେଇଛେଁ। ତାର୍ ସାଙ୍ଗେ କିନି ଇଟା ନଡ଼ିଆକେ ମୁଇଁ ଫଟଉଥିଲି। ତ ସେ ନଡ଼ିଆ ହେଲେ ମୋର୍ ହାତେ ଫାଟୁଛେ କି ଦେଖୁଛ, ନଡ଼ିଆ ଫାଟୁଛେ ବି ନାଇଁ, କାଁ କର୍ମା, ଫେର୍ ଥରେ ଫଟାମା ତଲେ ବସିକରି। ତ ଇନ ଫଟାଲି, ଫଟେଇ ସାରଲା ପରେ କିନି ଇଟା ମୁଇଁ ହିଟେଇ ଦଉଥିଲି ଗ୍ରାଇଣ୍ଡରରେ ହିଁ କିନି ମୁଇଁ ଇଟାକେ ମାନେ କୁରି ଦେମି, ମାନେ ଯେନ୍ତା କି ସେ ନଡ଼ିଆ କୁରା ଯେନ୍ତା ନାଇଁ ହେସି କେଁ, ପୁରା ହେନ୍ତା ହିଁ ହେଇଯାଏସି, ବଢ଼ିଆ ହେସି, ମତେ ଭଲ୍ ଲାଗ୍ସି। ହେଥିର୍ ଲାଗି ପହଲା ପିସ୍ ପିସ୍, ଛୋଟ୍ ଛୋଟ୍ ପିସ୍, ଛୋଟ୍ ଛୋଟ୍ ପିସ୍ କରି କାଟିଦେମି। ବଡ଼୍ ବଡ଼୍ ପିସ୍ ଥିଲେ ବି ହେବା, ଲେକିନ୍ ବଡ଼୍ ବଡ଼୍ ପିସ୍ ଥିଲେ କାଣା ହେସି, ଟିକେ ଟିକେ ଗୁଲା ଗୁଲା ବି ରହିଯାଇଥିସି କିନି, ହେଥିର୍ ଲାଗି ମୁଇଁ ଛୋଟ୍ ଛୋଟ୍ ପିସ୍ କରିକି କାଟିଦେମି। ଇଆଡ଼କେ ପାଏନ୍ଟା ଗରମ୍ ହଉଛେ, ପାଏନ୍ ଗରମ୍ ହେଲା ଭିତରେ ମୁଇଁ ନଡ଼ିଆ ଦୁଇଟାକେ କାଟିକରି ଫାଲ୍ ଫାଲ୍ କରିକିରି ଇଟାକେ ମୁଇଁ କାଟି ଦଉଥିଲି, ହାଁ। ତ ଇନ ଇଟା ସରିଗଲା, ତାପରେ ଗୁଡ଼୍ ଟିକେ ମୁଇଁ ତରଲାନି, ଆରୁ ଗୁଡ଼୍ର ଯେତେବେଲେ ମଡ଼ା ପିଠା କି ପିଠା ବନାବ କିନି, ତାର୍ ସ୍ୱାଦ୍ ଅଲଗା ହେଇଥିସି। ଚିନିରେ ଦେଖବ ଆର୍ ଗୁଡ଼୍ରେ ଦେଖବ କେନ୍ତା ସ୍ୱାଦ୍ ଆଏସି ଯେ, ପିଠା ପନାରେ କିନି ଗୁଡ଼୍ ହିଁ ଭଲ୍ ଲାଗ୍ସି ମତେ। ତ ଆମର୍ ଇମନ୍କେ ଭଲ୍ ନାଇଁ ଲାଗେ, ତ ନାଇଁ ଭଲ୍ ଲାଗଲେ କାଁ ହେଲାନି, ଆମକେ କେନ ପଚରୁଛୁଁ ଯେ ନାଇଁ। ତ ହେଥିର୍ ଲାଗି କିନି ଆମେ ବନଉଛୁଁ। ତ ଖାଏସନ୍, ଲେକିନ୍ ଫେର୍ ବି କିନି ଗୁଡ଼୍ର ଟିକେ ମତେ ଭଲ୍ ନାଇଁ ଲାଗେ ବଲସନ୍, ଖାଏସନ୍ ବାକି। ଗୁଟେ ଜାଗାତେ ପାଞ୍ଚଟା ବି ଖାଇଦେବେ, ଫେର୍ ବି କିନି କହେବେ ଯେ ଭଲ୍ ନାଇଁ ଲାଗେ। ବାଖନି ବାଖନି ଖାଇବାର୍ ଲୋକର୍ କଥା ଆରୁ। ତ ଏଇନା ମୁଇଁ ମିକ୍ସ କରିଦେଲି, ବେଶୀ ଟାଇମ୍ ନାଇଁ ଭାଜିଲି ନା, ବେଶୀ ଟାଇମ୍ ଭାଜିଲେ ଫେର୍ ପାଏନ୍ ପଝରିବା ତ ଆର୍ ବେଶୀ ଟାଇମ୍ ଲାଗ୍ବା ବଲିକରି। ତାପରେ ଇନ ଚିନି ଦେଇଦେଲି, ଆରୁ ସେ ଯେନ୍ ପିଠୋରେ ନାଇକେ ଚିନି ଦେଇଦେନି, ଗୁଣ୍ ଏବେକା ଗୁଲମି। ତ ଚାଉଲ୍କେ କାଲେ ମୁଇଁ ରୁଚି କରି ରଖିଛେଁ, ଗ୍ରାଇଣ୍ଡରରେ ହିଁ ରୁଚିଛେଁ, ଆରୁ ଏଖଲା ଯେହେତୁ ଘାଣ୍ଟୁଛେଁ, ଦେବକେ କହେଲି ଯେ ଉଠିକରି ଚୁଇଲ୍ ଟିକେ ଜଲେଇ ଦିଅ ବଲି, ତ ସେମାନେ ଜଲେଇ ବି ନାଇଁ ଦେଲେ। ଆର୍ ଯେତେବେଲେ ମୁଇଁ ଘାଣ୍ଟି ବସଲି କିନି, ତାପରେ ଯାଇକରି କିନି 6 ବାଜଲା କି ଯାଇକରି ଡୁଙ୍ଗି ଆସୁଛନ୍ ଯେ ନେଗା, ଇଆଡ଼କେ ହେଲା କି ନାଇଁ ବଲିକରି ଜାନୁଛ। ତ ସେମାନେ ତ ଗାଧବାର୍ ନାଇଁ, ତ ମୁଇଁ ଗୁଟେ ଲୋକ୍ ହିଁ ମତେ ଘାଣ୍ଟବାର୍ ଲାଗି ପଡ଼ଲା। ତ ଏନ ଦେଖୁଛ, ଗୁଟେ ହାତେ ଗୁଲୁଛେଁ ଆର୍ ଗୁଟେ ହାତେ ଘାଣ୍ଟୁଛେଁ। ମୋର୍ ହାତେ କିନି ସୁଜି ପିଠା ଟିକେ ବନସି ଜାନିଛ କିନି, ଚାଉଲ୍ର ମଣ୍ଡା ପିଠା ଟିକେ ମୋର୍ ହାତେ ନାଇଁ ବନେ। କେନ୍ଥିର୍ ଲାଗି ନାଇଁ ବନେ? କାରଣ ମୁଇଁ ଗୁଟେ ଲୋକ୍ ହିଁ ଘାଣ୍ଟସି, ଆର୍ ସିଝାବାର୍ ଲାଗି ଟିକେ ଚାଉଲ୍କେ ଟିକେ ଟାଇମ୍ ଲାଗ୍ସି, ସୁଜିକେ ଟାଇମ୍ ନାଇଁ ଲାଗେ, ଲେକିନ୍ ସେଟା ଜଲ୍ଦି ବାଇଣ୍ଡିଂ ହେଇଯାଏସି, ଲେକିନ୍ ଇଟା କିନି ଟିକେ ଟାଇମ୍ ଲାଗ୍ସି। ଆର୍ ଘାଣ୍ଟବ ଯେ, ଘାଣ୍ଟବ ଯେ, ଘାଣ୍ଟବ ଯେ, ଚୁଇଲ୍ରେ ହେଲେ କିନି ଚେକେ କରି ଘାଣ୍ଟି ପାରବ, ଲେକିନ୍ ଗ୍ୟାସ୍ରଟା କିନି କେତେବେଲେ ଇଆଡ଼କେ ଠିଆ ହେଇଦେବା ବେଲେ ସେ ଆଡ଼କେ ଢୁଲି ଯିବା, ହେନ୍ତା ବାଗି କଥା ଏ। ତ ଗୁଟେ ଲୋକ୍ ଗୁଟେ ହାତେ ଧରିକରି ଗୁଟେ ହାତେ ଗୁଲବାଟା ବି କିନି ବହୁତ ମୁସ୍କିଲ୍। ଇ ଲୋକ୍ ତ ଇଛନ୍ ଯାଇକରି ଉଠୁଛନ୍, ତ ଛାଡ଼ ଇମନକର୍ କଥା ଆରୁ। ତାପରେ ମୁଇଁ କିନି ଗୁଟେ ଲୋକ୍ ଯେନ୍ତା ତେନ୍ତା କରି ଇଟା ମୁଇଁ ଘାଣ୍ଟି ଘୁଣ୍ଟା ପକାଲି, ଆରୁ ନେ ଗାଧିଥିଲେ ବେଲକେ କିନି ନେ ଘାଣ୍ଟି ଲାଗନା ବିନି। ଆଘ ଘାଣ୍ଟି ଘୁଣ୍ଟା ଲାଗୁଥିଲେ ବୋଲେ ତ ସେତେବେଲେ ଆୟୁ ଛୋଟ୍ ଥିଲା, ଅଂଶୀ ବି ଛୋଟ୍ ଥିଲା, ତ ସେ ଚୁଇଲ୍ରେ ସେତେବେଲେ ଆମେ ରାନ୍ଧୁଥିଲୁଁ, ତ ସେତେବେଲେ କିନି ଘାଣ୍ଟି ଘୁଣ୍ଟା ଲାଗୁଥିଲେ, ଲେକିନ୍ ଏବେ ଆର୍ ମୁଇଁ ଘାଣ୍ଟି ନି ମଗାବାର୍ ନା। ତ ଇଟା ଟିକେ ଥଣ୍ଡା ହେବାର୍ ତକ୍ ୱେଟ୍ କର୍ମା, ଛାଡ଼ି ଦେଇଥିମା ଥାଲି ଢାକି ଦେଇକରି। ଦେଖ, ଭୋଗ୍ ଲଗାବାର୍ ଲାଗି ତ ମୁଇଁ 10 ପୁର୍ର ହିଁ ଜିନିଷ୍ ବନଉଛେଁ, 10 ପୁର୍ର ମାନେ ମଣ୍ଡା ବନାମି ଆର୍ ସେଟାକେ ମୁଇଁ ଭୋଗ୍ ଲଗାମି। ବାକି ତ ସବୁ ନଡ଼ିଆର ହିଁ ବନାମି, ରାଏସ୍, ତାପରେ ସେ ଖୋୟା ଯେନେ କାଣା କହେସନ୍, ଖିର୍ସା, ଇଟା ମାନେ ତ ନାଇଁ କରବାର୍। ବସ୍ ଖାଲି ଏତ୍କି ଜିନିଷ୍ଟେ ମୁଇଁ କରିଛେଁ, ଯେନୁକି 10 ପୁର୍ ହେଇଯିବା, ଆପଣମାନଙ୍କୁ ବି ଦେଖଉଛେଁ। ତ ଇଟା କିନି ମୁଇଁ ମଣ୍ଡା ପିଠା ବନାମି, ଯେନ୍ତି କି ଥିଲା ଗୁଡ଼୍, ଚିନି, କଦଲୀ, ଡାଲିମ୍, ତାପରେ କମଲା, ସିଓ, ଖଜରିଆ, ଇଲାଇଚି, ତେଜ୍ ପତର୍, ଏନ୍ତା କରି 10ଟା ପୁର୍ କରିଦେଇଥିନି ମୁଇଁ, ଯେନ୍ଟାକି ମଣ୍ଡା କରବା ଲାଗି। ଆଉ ଇଟା କିନି ଗୁଡ଼୍, ଚିନି ଆରୁ ନଡ଼ିଆ କରିଦେଇଛେଁ, ଯେନ୍ଟାକି ମୁଇଁ ମଣ୍ଡା ବନାମି। ଏଇଟା ସେ ଜନ୍ତିଲାଟା ଯେନ୍ଟା କି ନାଇଁ କେଁ, ଇଟା ଟିକେ ଥଣ୍ଡା ହେବାର୍ ଲାଗି ଛାଡ଼ମି, ତାର୍ ପରେ ଯାଇକରି ବନାମି। ମତେ କିନି ଯେବେ ବି ମୁଇଁ ଚାଉଲ୍ର ମଣ୍ଡା ପିଠା ବନାସି, ମତେ ମନ୍ ଭିତରେ ବହୁତ୍ ଡର୍ ଲାଗୁଥିସି, କାରଣ ବନବା ନାଇଁ ବନବା ଇ ଜିନିଷଟା କିନି ମୋର୍ ସବୁବେଲକେ ଥିସି। ଆଏଜ୍ ତକ୍ କିନି ମୋର୍ କେବେ ବି ନାଇଁ ବନବାର୍। ଆରୁ ମୁଇଁ ବର୍ଷକେ ଥରେ ବନାସି କିନି, ତ ଇଟାର୍ ପାଗ୍ ବତର୍ ମୁଇଁ କିଛି ବି ନାଇଁ ଜାନେ। ମତେ ସବୁ କରି ମଙ୍ଗା ହେଲେ କିନି ମଣ୍ଡା ପିଠା ନାଇଁ ବନେ କରାହ, ମତେ ହେନ୍ତା ଲାଗ୍ସି ଜାନିଛ କିନି। ତ ଯେତେବେଲେ ଆଏଜ୍ ଲାଷ୍ଟ ପାଲି ଅଛି, ଯେନ୍ତା ତେନ୍ତା ବି ହଉ ବନେଇଦେମି ବୋଇନି। ମତେ ପୁରା ଡର୍ ତ ମନ୍ ଭିତରୁ ବହୁତ ଲାଗୁଥିଲା। ଆର୍ ମତେ ମାନେ ଗୁଟେ ବନବା ନାଇଁ ବନବା ଗୁଟେ ଏନ୍ତା ଜିନିଷଟା କିନି ମୋର୍ ସବୁବେଲକେ ମନ୍ ଭିତରେ ଥିସି। ପୁରା ଥଣ୍ଡା ହେବାର୍ ତ ୱେଟ୍ କଲି, ସେତ୍କି ଭିତରେ ପୁରା ସକାଲ୍ ହେଇକରି ସେ ଆଡ଼କେ ବେଲ୍ ବି ଉଦିଥିଲା ନା। ତ ଇନ ଆମର୍ ବେଙ୍ଗଟି ଆସିକରି ବସିଥିଲେ ଆର୍ ସେମାନେ ମୋବାଇଲକେ ଧରିକରି ବସିଛନ୍ ଆର୍ ଏଟା ମୋର୍ ସାଙ୍ଗେ ବି ଗପ ମାରୁଛନ୍। ତ ଇନ ମୁଇଁ ଜଲ୍ଦି ସେ କରି ଏନ୍ତା ମୋର୍ କାମଟା କରିଦେସି। ଆର୍ ସେ ଆଡ଼େ ହେଟା ଆମର୍ ନନୀ ସାକ୍ଷୀକେ ଆନିଥିଲେ ବାଗି ଲାଗ୍ସି, ସେ ହେ ଘର୍ ନନୀ ଗୁଟେ, ହାଁ। ତ ଇନ ମୁଇଁ ଜଲ୍ଦି ଜଲ୍ଦି ପହେଲା ତ ଭୋଗ୍ ବନାବାରଟା ଯେନ୍ଟା କି ମତେ ପାଏନ୍ ଛଡ଼ାବାର୍ ଅଛେ, ସେଟା ମୁଇଁ ବନେଇଦେସି। ଆର୍ ପାଏନ୍ ଡବକେ କରିକିନି କଢ଼େଇରେ ଇଟାକେ ମୁଇଁ ସିଝାମି। ମାନେ ମୁଇଁ ତ କେବେ ବି ନାଇଁ କରବାର୍, ଇଟା ଫାର୍ଷ୍ଟ ଟାଇମ୍ ମୋର୍ ଲାଗି। ଆର୍ ଯଦି ଭଲ୍ ବନବା ତ ନେକ୍ସଟ ଟାଇମ୍ ବି କରବି, ଆର୍ ନାଇଁ ହେଲେ କିନି ଇଟା ଆଜିରୁ ଇଟା ଲାଷ୍ଟ ଦି ଏଣ୍ଡ, ଆର୍ ଆଜିରୁ ଆର୍ ମୁଇଁ କେବେ ବି ନାଇଁ କରେ, ମାନେ ମତେ ହେନ୍ତା ଲାଗ୍ସି। ତ କମ୍ କମ୍ କରି ଶିଖବାର୍ କଥା। ଏକ୍ଚୁଆଲି ଘାଁଟବାର୍ ଲୋକ୍ ନାଇଁ ହଉଛନ୍, ଜାନିଛ କି ନି? କାହାକେ କରି ମଗାବ କହ? ଏକଲା ଲୋକ୍ ଭେକଲା ଲୋକ୍ ନାଇଁ ବଲସନ୍ କେଁ ହେନ୍ତା, କାହାକେ କରି ମଗାବ? ତ ଇନ ଚାଲ ଫେର୍ ମୁଇଁ ବନାସି, ଆପଣମାନେ ଭିଡିଓକେ ଏନ୍ଜୟ କରନ୍। ମ୍ୟୁଜିକ୍ ଦେଇ ଦଉଛେଁ, ବନ ଫୁଲ ମାଖିତି ବନମାଲିଆ। ରାଧେ, ରାଧେ, ରାଧେ। ହରି ବୋଲ। ରାଧେ, ରାଧେ, ରାଧେ। ଜୟ ହୋ। ଓ ଲୁକି ଲୁକି ଖାଉ ନାହିଁ ମାହି, ହାୟ ରେ, ଜୁଡ଼ା ମଠିଆ ଭାଙ୍ଗୁ ତୁହି। ଡାକୁଛନ୍ କୁମର ଗୁଆଲି, ହାୟ ରେ, ଖୁଚି ତ ମନ ଫୁଲବାଲି। ହରି ବୋଲ ରାଧେ, ରାଧେ, ରାଧେ। ଓ ଲୁକି ଲୁକି ଖାଉ ନାହିଁ ମାହି, ହାୟ ରେ, ଜୁଡ଼ା ମଠିଆ ଭାଙ୍ଗୁ ତୁହି। ଡାକୁଛନ୍ କୁମର ଗୁଆଲି, ହାୟ ରେ, ଖୁଚି ତ ମନ ଫୁଲମାଲି। ତିରି ଭଙ୍ଗି ନାଚୁ ମୋର୍ ମୟୂର ଚୁଲିଆ, ତିରି ଭଙ୍ଗି ନାଚୁ ମୋର୍ ବାଘ ଚୁଲିଆ, ତିରି ଭଙ୍ଗି ନାଚୁ ମୋର୍ ମୟୂର ଚୁଲିଆ, ତିରି ଭଙ୍ଗି ନାଚୁ ମୋର୍ ବାଘ ଚୁଲିଆ। ର ଟିକେ, ର ଟିକେ, ର। ସମସ୍ତେ ଟିକେ ଉଠମା ଜାଗା, ତାଲି କମ୍ ସେ କମ୍ ତ ହେବାର କଥା, ବସିକିରି ହେଲେ ବି। ଇଆଡ଼େ ବଜା ବୁଜି କିଛି ନାଇଁ ବାଜି, ସମସ୍ତେ ହାତ ଉପର କରମା ପହେଲା, ତାଲି ଦେମା। ଝୁଲି ଝୁଲି, ସମସ୍ତେ ତାଲି ଦେଇକିରି ସାମନାରେ ଯେତେ ବାପା ମାନେ ବସିଛନ୍, ସମସ୍ତେ ତାଲି ଦେମା। ଝୁଲି ଝୁଲି, ଝୁଲି ଝୁଲି ଆ ରେ, ସମସ୍ତେ ତାଲି ଦେଇକିରି। ଝୁଲି ଝୁଲି ଆ ରେ ମୋର୍ ଘନ କାଲିଆ, ଝୁଲି ଝୁଲି ଆ ରେ ମୋର୍ ଘନ କାଲିଆ, ଝୁଲି ଝୁଲି। ଯେନ୍ ଜିନିଷ୍ର ଡର୍ ଥିଲା, ସେ ଜିନିଷ୍ଟା ହେଲା ମୋର୍ ସାଙ୍ଗେ। ଆରୁ କାଣା କହେମି, ମଣ୍ଡା ପିଠା ମୋର୍ ଫାଟି ଫାଟି ଯାଇଛେ ଆର୍ ପୁରା ବିଲି ଯାଇଛେ। ତ ଇନ ଭଲସେ କରି ମୁଇଁ ଚଟକି ବି ଦେଇଛେଁ। ତ ଦେଖୁଁ ଫେର୍ ଇଟା ସିଝାଲା ପରେ କେନ୍ତା ହେବା। ଦେବକେ କହେଲି ଯେ କିନି ତମେ ଝାଟି କୁଟି ଆର୍ ପିଆଲ ଦୁରା ଆନିଦିଅ, ମୁଇଁ ଚୁଇଲରେ ସିଝାମି। ଆର୍ ଇଟାକେ ସିଝାବାର୍ ଲାଗି ଜାଗା କେନ ଅଛେ କହ ବେନି। ତ ସେମାନେ ଖୁସ୍ କରି ପଲାଲେ ବଜାର, ଆର୍ କେନ୍ତା କରବ? ତ ଇନ ମୋର୍ ଫାଇନାଲି କିନି ସବୁ ମଣ୍ଡା ପିଠାକେ ମୁଇଁ ମାନେ ଯେନ୍ ଇଟଲି ଛାଞ୍ଚରେ ଦେଇ ଦେଇଛେଁ, ଇଟାକେ ଏବେ ସିଝବାର୍ ଲାଗି ଛାଡ଼ି ଦଉଁ। ବାକି ଭଗବାନ କୃପା ଯାହା ବି ବନୁଛେ ସେଟା ହିଁ ଦେଖମା ଆରୁ। ତ ଟାଇମ୍ ଲାଗ୍ବା ଇନ ଅଧା ଘଣ୍ଟା ଖଣ୍ଡେ ଇଟା ସିଝବାର୍ ଲାଗି, ସେତେବେଲେ ତକ୍ ଆମେ ୱେଟ୍ କର୍ମା, ଆର୍ ବେଶୀ କିଛି ନାଇଁ କରୁନା। ତ ଇନ କିନି ସେତ୍କି ଭିତରେ ଇଟା ଦେଖି ପାରୁଥିବେ ସିଝି ବି ଯାଇଥିଲା ନା, ତ ମୁଇଁ କାଢ଼ବାର୍ ଲାଗି ଚେଷ୍ଟା କରିଥିଲି। ତ ଦେଖ, ନାଇଁ ବନିଥିଲା ବେଲକେ କିନି ସେଟାକେ ତ ମୁଇଁ ସାଇଡ୍ କରି ଦେଇଥିଲି, ଆରୁ ଯେନ୍ଟା କି ମୁଇଁ ଫେର୍ ଥରେ କିନି ବନେଇଥିଲି ବେଲକେ କିନି ଇନ ସିଝବାର୍ ଲାଗି ବି ଛାଡ଼ି ଦେଇଥିଲି। ତ ପହେଲା ଭାବଲି ଭୋଗ୍ ହିଁ ଲଗେଇ ଦେସି ବେନି ନି କେଁ, ତ ପହେଲା କାଢ଼ି କରି ଟିକେ ଗରମ ଗରମ ଭୋଗ୍ ଲଗେଇ ଦେଇଥିଲି। ଆଉ ଇନ ଦେଖି ପାରୁଥିବେ ଭୋଗ୍ ଲଗଉଛେଁ। ଆଜିର ଭିଡିଓ କିନି ଏତ୍କି ହିଁ ଥିଲା। ଆରୁ ଯଦି ଭିଡିଓଟା ଭଲ୍ ଲାଗିଥିବା ତ ଗୁଟେ ଲାଇକ୍ ଜରୁର ସେ କରିଦେବେ, ଆରୁ ନାଇଁ ପାସରି ଯିବେ ବୋଲେ ତ ଲାଇକ୍ କରବାଟା ନାଇଁ ପାସରିବେ, ତ ଜଲ୍ଦି ଜଲ୍ଦି ଲାଇକ୍ଟେ କରିଦେଇଥାନ୍। ଆର୍ ନେକ୍ସଟ ଭ୍ଲଗ୍ରେ ଦେଖା କର୍ମା ଖୁବ୍ ଜଲ୍ଦି ସେ କରି। ଝୁଲି ଝୁଲି ଆ ରେ ମୋର୍ ଘନ କାଲିଆ, ଝୁଲି ଝୁଲି ଆ ରେ ମୋର୍ ଘନ କାଲିଆ, ଝୁଲି ଝୁଲି ଆ ରେ ମୋର୍ ଘନ କାଲିଆ, ଝୁଲି ଝୁଲି ଆ ରେ ମୋର୍ ଘନ କାଲିଆ। ବନ ଫୁଲ ମାଖି ତୁଇ ବନ।